ରାତିର୍ ବେଲେ ଆଇଛୁ ଯେ ମାଇଁ ପରେ ଭାବୁଥିବେ କେନ ଚୋର ମାକଡ଼ ଆସିଲେ ଆମର ବାର ଦୁଆର ରଡୁଛନ୍ ବୋଲି ଭାବୁଥିବେ। ଚୋର ବୋଲୁଛନ୍? ବାହାରକେ ଆତେ ଦେଖତେ, କିଏ ଆଇଛେ ତାପରେ ଆମକୁ ଚୋର ମାକଡ଼ ବୋଲେ ହେତା। ଓଏ ହୋଏ! ଭିତରେ ଅଛନ୍ ଆର୍ କେନ୍ ଚୋର ମାକଡ଼ ଆସିକି ବାର ଦୁଆର ରଡୁଛନ୍ ବୋଲି ଭାବୁଛନ୍। ଶ୍ରୀକୃଷ୍ଣ ବଳନ୍ତି ଚୋର ନ ହୋଇ, ନନ୍ଦ ଯଶୋଦାଙ୍କ ତନୟ ମୁଇଁ। ବୋଲ ବୋଲ। ଏ ନରେନ୍ଦ୍ରକୁ ଭୟ ନ କର ମନେ, ଏ ନରେନ୍ଦ୍ରକୁ ଭୟ ନ କର ମନେ, ନିଦ୍ରାକାରୀ ଅଛି ତିନି ଭୁବନେ, ଗୋପ ନର ନାରୀ ଯେତେ। ଗୋପୀକୁ ଛାଡ଼ିଣ ସର୍ବଚେତନ, ରାଧା ମାଇ ଗୋ ରାଧା ମାଇ, କୀଟ ପତଙ୍ଗ ସହିତେ ଗୋ ରାଧା ମାଇ। ଏ ହେ! ମାମୁଁ ଗୋ। ଓ! କୀଟ ପତଙ୍ଗ ଜୀବଜନ୍ତୁ ସମସ୍ତେ ଶୋଇ ପଡଲେ। ହଏ, ହଏ। ହେ ଦୂତୀ କାଁ ହେଲା ଯେ ଚେତା ରହିଲେ? ଇ ବୁଆ, ଏ ବୁଆ। କାଁ ବୋଲୁଛ? ସମସ୍ତେ ଶୋଇ ପଡଲେ, ଦୂତୀ କେନ୍ତା ଚେତିଛନ୍ ବୋଲୁଛ? ସମସ୍ତେ ଶୋଇ ପଡିଛନ୍। ହଏ। ଦୂତୀ କିଏ ଯେ ଚେତିକିରି ଅଛନ୍ ବୋଲୁଛନ୍? ହଏ, ହଏ। ଦୂତୀ ହଉଛନ୍ ପବନ ପିଲା। ପବନ ଯଦି ଆତଯାତ ନାଇଁ ହେଲେ ପିଲା ତ ଡାଙ୍ଗ ଡାଙ୍ଗ ଛାଟ। ଠିକ କହୁଛୁ। ଦୂତୀ ହଉଛନ୍ ପବନ, ସମସ୍ତେ ଶୋଇ ପଡିଛନ୍, କିନ୍ତୁ ଦୂତୀ ଖାଲି ଚେତିକିରି ଏକଲା ଅଛନ୍। ହେଲା କାଁ ଟିକେ ପଚରା ତ। ଆଗ ରାଧିକା ବୋଇଲେ କହୁଛୁ ମିଛ, ଆର 2.5 ବରଷ ପୁଅ ଶ୍ରୀବତ୍ସ। ତୋର କଥାକେ ମତେ ବିଶ୍ୱାସ ନାଇଁ, ବିଶ୍ୱାସେ ରଜନୀ ଘଟିଅଛଇ ଅଟେ ଲମ୍ପୁଟ ପୁରୁଷ। ଆ ଦଣ୍ଡେ ନ ରହିଣ ପଲା ଯା ବହନ ନିଲଜ ରେ ନିଲଜ, ତୋର ଜୀବନରେ ଥିଲେ ଆଶ ରେ ନିଲଜ। ଯଦି ତମର ଜୀବନକେ ଯଦି ଲୁବ୍ଧ ନାଇଁ ନ ବେଲେ ପରର ଘର ଦ୍ୱାରକେ ପଶ। କାଁ ହେଲା? ଆ ନି ହେଲେ ଇ ମନ୍ଦିରର ଗେଟ ବାହାରେ। ଏ ବୁଆ। ମାଇ ଘରେ ବୋଲୁଛନ୍ କାଁ ବୋଲିକିରି? ତୁମର ଜୀବନକେ ଯଦି ଡର ଅଛେ ବୋଲେ ଭିତରକେ ପଲ। ମୋର ଭଞ୍ଜାକେ ତ 2.5 ବର୍ଷ ହଉଛି, ସେ କାହିଁ ଆସବେ? କେନ ଚୋର ମାକଡ଼ ଆସିକିରି ତୁମର ଭଞ୍ଜା ବୋଲି କହୁଛନ୍ ବୋଲୁଛନ୍। 2.5 ବରଷ ହଉଛି? ଇ 2.5 ବର୍ଷର କୋନାମତି ସ୍ୱର୍ପାଇତ ମୁଇଁ କାଣା କରିଥିଲି? 2.5 ବର୍ଷ କେଡ଼େ କେଡ଼େ କାମ ମତେ ତୁମେ ଛୋର ବୋଲି ଭାବସ? ଠିକ କହୁଛୁ। ଶ୍ରୀକୃଷ୍ଣ ବୋଲନ୍ତି ସାନ ବୈରୁ, 3 ଦିନର ପୁତନା ମାଇରୁ। ଆଚ୍ଛା। ଶ୍ରୀକୃଷ୍ଣ ବୋଲନ୍ତି ସାନ ବୈରୁ, 3 ଦିନର ପୁତନା ମାଇରୁ, ଅନ୍ତରୀ ଚକ୍ଷୁ ଗୋ କଲୁଣି ଧନ, ଶକଟ ବାଜିଲା ତାର ଚରଣ ଗୋ, ବଳଭଦ୍ର ତାର ନାମ। ଆମ୍ଭେ ମନ କଲେ କହିପାରୁ ହେଲେ, ଆଗୋ ଆମ୍ଭେ ମନ କଲେ କହିପାରୁ ହେଲେ, ସଜନୀରେ ଏ ଆମ୍ଭେ ଆଦି ନାରାୟଣ ଗୋ, ଆମ୍ଭେ ଆଦି ନାରାୟଣ। ମାମୁଁ। ଓ! ନନ୍ଦ ଯଶୋଦାର କହ୍ନେଇ ବୋଲୁଛନ୍। ହଏ, ହଏ। ନାଇଁ କେଁ? ଆଗ ଚୋର ଚୋର ବୋଲି ପାରନ୍ତି ରଡ଼ି, ଆର୍ ମୋର୍ ଘରେ ପଶି କବାଟ ଫେଡ଼ି। ଉଠରେ ନଣନ୍ଦ କେତେ ଯାଉ ନିଦ, ମଲା ଲୋକ ପ୍ରାୟ ହୋଇ। ଆଗ ଶାଶୁ ଶାଶୁ ବୋଲି ପାରନ୍ତି ବୋବାଲି ନଣନ୍ଦ ରେ ନଣନ୍ଦ। ସତେ ଚୋର ଆସିଛି ବୋଇଲେ ରେ ନଣନ୍ଦ। ଇଟା ଚୋର ଗୋ, ଇଟା ଚୋର, ଇଟା ଚୋର। ଏ ବୁଆ, ଏ ବୁଆ, ଚୋର ବୋଲଛନ୍ ଯେ। ବୋଲେ ମୁଇଁ ତମର ଆଖି ଚୋର ମିଶାନ ଦିଶୁଛେ କେଁ? ଇଟା ଚୋର, ରାତି କେ ଆସବେ, ରାତି କେ ଆସବେ। ଚିହ୍ନି ଚିହ୍ନି କି ଯଦି ନାଇଁ ଚିହ୍ନି ପାରବାର୍ ନାଇଁ କେଁ ତମର ଆଖି, ଏ ତୁମର ସିନି ନିନି ଆଖି ସିଓର ସିତିଲି। ବୋଲେ ତମର ଆଖି ମୁଇଁ ଚୋର ମିଶାନ ଦିଶୁଛେ କେଁ ମୁଇଁ? ଚୋର ବୋଲଛ। ମାମୁଁ ଗୋ, ଏକଲା କେ ଭେକଲା ଯୁଡ଼ି କେ ଘଡ଼ି ବାସନ୍, ଆମର ନିନି ତ ଶୁଇ ପଡ଼ଲେ। ବେଲେ ଆମର ନିନି କେ ଉଠାସି, ଇହାଦେ କୁକୁରା ମଣ୍ଡି ବି ଲାଗଲା ନାଇଁ। ତୁମର ନିନି କେ ପର ଜର ଆନୁଥିଲା? ଆର୍ ଉଠ ତ ରେ ନାନୀ ମସୁରବାନୀ, ଆର୍ ଉଠ ତ ରେ ନାନୀ ମସୁରବାନୀ, ଚୋର୍ କେନ୍ତାଟା ଯେ ଦେଖମା, ଦେଖମା, ଦେଖମା। ତାର୍ ଲେଞ୍ଜ କାଟି କରି, ଶିଙ୍ଗ ଭାଙ୍ଗି କରି, ଘାସ ପୁଆଲ ଦେଇ ରଖମା। ଖାଦ୍ୟ। ବୋଲେ ଆର୍ ଟିକେ ବତର ବୋଲ। ଘରେ ନେଇକରି ପୁଷବେ ପରେ ଆମକୁ। ଆମରଟା ଗୋ ମାୟା, ମାମୁ ଗୋ, କୁକୁରା ମାଇ ମାନେ ସବୁ ମଲେ। ସକାଲେ ଖାବ ପୋଡ଼ି ପୋଡ଼ି କରି। ଆରେ ଉଠତରେ ନାନୀ ମସୁର ବନି, ଉଠତରେ ନାନୀ ମସୁର ବନି, ଚୋର୍ କେନ୍ତାଟା ଯେ ଦେଖମା, ଦେଖମା, ଦେଖମା। ତାର୍ ଲେନ୍ କାଟି କରି, ଶିଙ୍ଗ ଭାଙ୍ଗି କରି, ଘାସ ପୁଆଲ ଦେଇ ରଖମା। ଆର୍ ତୁଇ ଯିବୁ ଚୋର୍ ଚରେଇ ଲୋ, ଘର୍ ଜୁଗିଥିମି ମୁଇଁ ମା, ଘର୍ ଜୁଗିଥିମି ମୁଇଁ। ତୋର ମାସେ ପରେ ଚୋର୍ ଚରେଇ ଯିବା ପରେ। କାଁ ହେଲା ଯେ? କେନ ଛାଡ଼ିକିରି ପଲେଇ ଆଇବା ହେ। ଆମର୍ ନିନି କେନ୍ତା ଚରାସନ୍ ନାଇଁ ଜାନି କେଁ? ଆର୍ ତୁଇ ଯିବୁ ଚୋର୍ ଚରେଇ ଲୋ, ଘର୍ ଜୁଗିଥିମି ମୁଇଁ ମା, ଘର୍ ଜୁଗିଥିମି ମୁଇଁ। ସକାଲ ପାଇ ଗଲେ ତୋର୍ ଦଦା ଆଏଲେ, ତୋର୍ ଦଦା ଆଏଲେ। ସକାଲ ପାଇ ଗଲେ ତୋର୍ ଦଦା ଆଏଲେ, ତୋର୍ ଦଦା ଆଏଲେ। ଆର୍ ଚୋର୍‌କେ ନାଇଁ ଯେ ଚିହ୍ନାମା, ଚିହ୍ନାମା, ଚିହ୍ନାମା। ଉଠତରେ ନନି ମସୁର ବନି, ଚୋର୍ କେନ୍ତାଟା ଯେ ଦେଖମା। ମାମୁ ଗୋ, ଆଗ ରାଏ ଥିଲେ ମୋର୍ ଗୁଡ଼ାଡ଼େ, ଚୋର୍‌କେ ଖଟ୍ ମଚାନେ ଭିଣେ ମା, ଚୋର୍‌କେ ଖଟ୍ ମଚାନେ ଭିଣେ। କାଁ ବୋଲୁଛନ୍, କାଁ ବୋଲୁଛନ୍? ଆମର୍ ମଚୁଆ ଦେଖୁଛ? ହଏ, ହଏ। ଏ ବାବୁ। ଆଁ? ରାଏତ୍ ହେଲେ କେନ୍ତା କରବ ଚୋର୍‌କେ ଜାନିଛୁ କି ନି? କେନ୍ତା କରବେ? ହେ, ଚୋର୍‌କେ ପରେ ଖଟର ମଚୁଆଟେ ପରେ ବାନ୍ଧବେ। ହେଟା ତ ଟିକେ ମତେ ବତର ଦଉଛନ୍ ରେ ବାବୁ। ମାଇ ଘରେ ରାତି ଶୁଇଥିବେ ଖଟେ, ମୁଇଁ ପଲଙ୍କେ ମଚୁଆତି ମତେ ବାନ୍ଧି ଦେଇଥିବେ। ହେ, ଖଟ ଧରିକିରି ପଲାମି ସିଧା। ମୁଇଁ କେଡ଼େ ଖଟ ଯତୁକ ଆନିଛେଁ, ଇ ଖଟ ଟେକି କରି ମୀନା ବଜାରକେ ଧରିକିରି ପଲାମି। ଆଗ ରାଏ ଥିଲେ ମୋର୍ ଗୁଡ଼ାଡ଼େ, ଚୋର୍‌କେ ଖଟ୍ ମଚାନେ ଭିଣେ ଗୋ, ଚୋର୍‌କେ ଖଟ୍ ମଚାନେ ଭିଣେ। ରସି ସାହୁ ବେଲେ, ଇ ସମିଆର ବେଲେ, ବାଣୀ ଶୁଇ ପଲେ। ରସି ସାହୁ ବେଲେ, ଇ ସମିଆର ବେଲେ, ନୁନି ଶୁଇ ପଲେ। ଆର୍ ଚୋର୍ କେନ୍ତାଟା ଯେ ଦେଖମା, ଦେଖମା, ଦେଖମା। ଉଠତରେ ନନି ମସୁର ବନି, ଚୋର୍ କେନ୍ତାଟା ଯେ ଦେଖମା। ନା ଲୋ ନିନି। ଏ ଉଠ ତ ଲୋ, ଉଠ ତ। ଆମ ଘରକେ ଚୋର୍ ମାନେ ଆସିଛନ୍, ଉଠ। ଏ, ଆମ ଘରକେ ଚୋର୍ ମାନେ ଆସିଛନ୍, କେତେ ଶୁଇସ ହେନ୍ତା? ଏ ବାବୁ। ଥଣ୍ଡା ବେଲା କେ, ମାମୁ ଗୋ। ନିନିକେ ମରାନୁ ଅଛେ ଜର। ବାଣୀକେ ମରାନୁ ଅଛେ ଜର, ଭମରା ଫେରି ଯାରେ। ତେତଲା ମୁଲ ଧରିକିରି ଆଇଛୁ। ଚଟା ତ କା। ଆବୁ ଯେ ତାର ସୁରତ କରବା। ନିନିକେ ମରାନୁ ଅଛେ ଜର, ବନିକେ ମରାନୁ ଅଛେ ଜର, ଭମରା ଫେରି ଯାରେ। ବାଣୀକେ ମରାନୁ ଅଛେ ଜର, ବନିକେ ମରାନୁ ଅଛେ ଜର, ଭମରା ଫେରି ଯାରେ। ନାଇଁ ନ ଆରୁ ଆଗର କହର, ନାଇଁ ନ ଆରୁ ଆଗର କହର, ଭମରା ଫେରି ଯାରେ। କେତ ଜନ ଠାନେ ବାଇ। ଆରେ ଦୁଦୁରା ପୁଲାରେ ଚୁମିଲେ ଭାଙ୍ଗିବେ ଗେଲ, ଚୁମିଲେ ଭାଙ୍ଗିବେ ଗେଲ। କହିଲି କେ ଯିବୁ ନାଇଁ ରେ, ସେ ତ ଜନ ଠାନେ ବାଇ, ସେ ତ ଜନ ଠାନେ ବାଇ। ଆରେ ଦୁଦୁରା ପୁଲାରେ ଚୁମିଲେ ଭାଙ୍ଗିବେ ଗେଲ, ଚୁମିଲେ ଭାଙ୍ଗିବେ ଗେଲ। ଛାଡ଼ି ଯିବା ନିଶା ହେବୁ ମୁର୍ଗା, ବର୍ଷା ଦିନ ଦିଶିବା ଅନ୍ଧାର ଭମରା। ଫେରି ଯାରେ ମଲିକେ ମରାନୁ ଅଛେ ଜର, ନିନିକେ ମରାନୁ ଅଛେ ଜର ଭମରା। ଫେରି ଯାରେ, ଫେରି ଯାରେ। ହୋଇଥିଲେ ମାନେ ବାଇକି। ଆର୍ 14 ବଖରା ଘର ଥାଇକି ରାଧା ମାଇ ଗୋ ଦୁଆରେ ଶୁଇଛ କାହିଁକି? ଭଲ୍ ଲାଗ୍ସି ବୋଲି ଶୁଇଲୁ ଏନେ। ଦେଉଲ ଉପରେ କୁମ୍ ଗୋ ରାଧା, ଦେଉଲ ଉପରେ କୁମ୍। ହଁ, ହଁ। ଏତ୍କି ପିଲା ଡାକ ଦଉଛେ, ଘାଏ ହେଲେ ଶୁନ୍। କାଁ ହେଲା ଯେ ଶୁନ୍ ତୁ। ଆର୍ ମନ୍ଦିର ଉପରେ ଧ୍ୱଜା। ହଁ ଗୋ। ଏତ୍କି ପିଲା ଗୁଲୁଗୁଲା ହେଲାନ, ତୁମର ଦେହେ ନାଇଁ ନ ଧ୍ୱଜା। କାଁ ହେଲା କରତେ? ଉଠ ଗୋ ମାଲା। କଲେ କଲା କରି। ହଁ, ହଁ। ଖୁଲ ଗୋ ତାଲା। ହଁ। ଏଇ ସେ ଆମର ଅସୁରମୁଡ଼ାର ଗୋବିନ୍ଦ ପିଲା। ସେ ପଞ୍ଚାର ପୁଅ କେଇଟା? ପଞ୍ଚାର ପୁଅ। ନାଇଁ ସେ। ଆର୍ କାର ପୁଅ ସେ ବଲସୁ? କାହିଁ ଯାଉଛୁ ରେ ଭିତରକେ ରେ ଭେବା? ଭିତରକେ କାହିଁ ଯାଉଛୁ? ଚୋର ଚୁରା ବୋଲ। କେ ମାନେ ଆଇସନ୍ ତାକର୍ ନାଁ ଗାଁ ଯା ପଚରାସୋ ଯା। ଆଗୋ! ଆ? ବାବୁ ମାନେ। କାଣା ବୋଇଲ ଗୋ ସିନି ନିନି? ମୋର୍ ବୋଉ ଗଲା କହୁଛନ୍, ତୁମର୍ ନାଁ ଗାଁ ଟିକେ କହ ପରେ। ଆମର୍ ନାଁ ପଚରୁଛ? ଆମର୍ ନାଁ କହିଦେ। ଆମର୍ ନାଁ ହଉଛେ ପିଲା ନାଁ ଖଜନା ବେଲେ ମୋର୍ ନାଁ ମଞ୍ଜନ। ଇ ମା, ଏ ବହୁ। ଓ। ଗୁଟେ କଣ ନାଁ ଖଜନା ଆର୍ ଗୁଟେ କଣ ନାଁ ମଞ୍ଜନ ପରେ। ହେଟା ନାଇଁ ପଚରାହି ବଲା। ହେଟା ନାଇଁ ପଚରେ, ଅରିଜିନାଲଟା କହ। ଅରିଜିନାଲଟା କହେମି? ହଁ। ପିଲାର ନାଁ ହଉଛେ ସୁଲଟୁ, ଆମର୍ ମଝିଆଟାର ନାଁ ହଉଛେ ଆଲଟୁ, ମୋର୍ ନାଁ ହଉଛେ ରବଟୁ ଆର୍ ମୁଇଁ କାଟସି ଭୁଲଟୁ। ଇଟା ନାଇଁ ଚଲେ, ଆର୍ ଗୁଟେ କହ। ଏ ଯେ ମଝିଆଟା ଦେଖୁଛୁ କେଁ? ଏ, ଅରିଜିନାଲଟା କହ, ଅରିଜିନାଲଟା। ଏ? ବୋଲେ, କେତେ ନାଇଁ ପଚରା। ଇନକେ ଆସିଛୁ ନା ପଚରୁଛୁ ଆମକୁ? ଏ ବାବୁ, ହଁ, ମୋରଟା ନାଇଁ ଚଲା, ତୋ କହିଦେ। ମୋର୍ ନାଁ ହରି ଗୋ। ପିଲାର ନାଁ ହଉଛେ ହରି ଆର୍ ତୁମର ଘରେ ହରି। ଏ ବହୁ, ଗୁଟେକର ନାଁ ହରି ପରେ, ଚକଚକିଆ ବାବୁ ଯେନ୍ଟା। ହାଁ? ଆର୍ ଯେନ୍ ଗାଁର ସବ କଲିଆ ଅଛେ, ତାର୍ ନାଁ ପରେ ଘରେ ହେମି ଭରି। ହେନେ ବୁଡ଼ବୁଡ଼ି ହେବା ବଲ। ହେନେ ମଙ୍ଗଲା କୁଠି ଅଛେ, ମରି ଯିବୁ ଗୋ, ଉବୁକି କରି, ହେଆଡ଼େ ନାଇଁ ଯିବୁ। ବେଲେ ହରି ଆଇସନ୍। ଜଣେ ହେଲେ ହରିଆ, ଜଣେ ହେବେ ଭରି। ବେଲେ ମାମୁ ଗୋ, ଆର୍ ହରି କିବା ଆସିବେ ଥକୁ। ଆର୍ ହରି କିବା ଆସିବେ ଥକୁ, ହେ ରାଧାର ମନ୍ଦିରକୁ ଗୋ ମନ୍ଦିରକୁ। ଆର୍ ହରି କିବା ଆସିବେ ଥକୁ, ହରି କିବା ଆସିବେ ଥକୁ, ହେ ରାଧାର ମନ୍ଦିରକୁ ଗୋ ମନ୍ଦିରକୁ। ମାମୁ ଗୋ, ଆର୍ ହରି ଯେ ଅଟେ ମର୍କଟ ଗୋ, ବୃକ୍ଷେ ଥାଇ କରୁ ନାଟ ମା, ବୃକ୍ଷେ ଥାଇ କରୁ ନାଟ। ହରି ଯେ ଅଟେ ମର୍କଟ ଗୋ, ବୃକ୍ଷେ ଥାଇ କରୁ ନାଟ ମା, ବୃକ୍ଷେ ଥାଇ କରୁ ନାଟ। ହରି କିବା ଆସିବେ ଥକୁ, ହରି କିବା ଆସିବେ ଥକୁ, ହେ ରାଧାର ମନ୍ଦିରକୁ ଗୋ ମନ୍ଦିରକୁ। ମାମୁ ଗୋ। ହରି ତ ଗୁଟେ ସାପକେ କହେସନ୍, ହଁ, ହଁ। ହରି ତ ଗୁଟେ ବେଙ୍ଗକେ କହେସନ୍, ଆଚ୍ଛା, ଆଚ୍ଛା। ହରି ତ ଗୁଟେ ମାକଡ଼କେ କହେସନ୍, ହଁ? ହରି ଜୀବ ଜନ୍ତୁକେ କୁହାଯାଏ, ହରି ଗୁଟେ କୁକୁରକେ କହେସନ୍। କୁକୁରକେ ବି? ସେ ହରି ଭିତରୁ ତମେ କେନ୍ ହରି ଆଏସ? ହରି ବେଲେ ନାଇଁ ହୁଏ। ବୋଇଲେ ତୁମର ଆଖି ମାକଡ଼ ମିଆନ ଦିଶୁଛୁ କେଁ? ହଁ, ମାକଡ଼ ଭଳିଆ ଦିଶୁଛ। ହରି ବୋଇଲା ଯେ କେନର ମାକଡ଼। ମାକଡ଼, କୁକୁର, କୁକୁରା ବୋଇଲେ ରେ। ବୋଇଲେ ଇମାନଙ୍କର ଆଖି ଆମେ କୁକୁର ମାକଡ଼ ମିଆନ ଦିଶୁଛୁ, ହେଥିଲାଗି ଏନ୍ତା ବୋଲୁଛୁ। ଆମେ କାଣା ମାଇ କୁକୁର ଭାଇ ଦିଶୁଛୁ? ହଁ, ମାଇ କୁକୁରି ଲେଖାନ୍ ଦିଶୁଛ। ଯଦି କହିଦେଲେ ଘରକେ ଢୁକାବ କେଁ? ମନକେ ଗଲେ। ଇ କଥା କହିଦେଲେ ଭିତରକେ ନେବ। ପହେଲା କହି ଦେଖ। ବିଶ୍ୱାସ ନାଇଁ କରବାର, ମୁଇଁ ହରି ବଏଲି ଯେ। ଶ୍ରୀ ହରି ବୋଲନ୍ତି ଶୁଣ ସୁନ୍ଦରୀ, ନିଦ୍ରା ଘାରି ଅଛି ଏ ତିନି ପୁରୀ। ଶ୍ରୀ ହରି ବୋଲନ୍ତି ଶୁଣ ସୁନ୍ଦରୀ, ନିଦ୍ରା ଘାରି ଅଛି ଏ ତିନି ପୁରୀ। ଗୋପରେ ନ ଜାଣନ୍ତି ନର ନାରୀ, ଏକା ଜାଣନ୍ତି ଦୂତିକା ଚତୁରୀ ଗୋ, ମୋ ନାମ ଅଟଇ ହରି। ଆଗୋ ଚାତକ ଭରସା କରିଅଛି ଆଶା, ଆଗୋ ଚାତକ ଭରସା କରିଅଛି ଆଶା, ତୁଷାରୁ ତୁ କର ପାରି ଗୋ କିଶୋରୀ। ମୋ ନାମ ଅଟଇ ହରି। ଆଗୋ ଯେଉଁ ହରି ଗୋପୀ ଗଣେ ରମିଲେ, ଯେଉଁ ହରି କ୍ଷୀର ରକ୍ତ ଶୋଷିଲେ, ଯେଉଁ ହରି ଗୋପୀ ଗଣେ ରମିଲେ, ଯେଉଁ ହରି କ୍ଷୀର ରକ୍ତ ଶୋଷିଲେ, ଷଣ୍ଢ ଶକଟା ବିନାଶ କଲେ ଯେ, ସେ ହରି ଆସିଛି ମୁଇଁ। ଫିଟାଅ କବାଟ ମୁଇଁ ନନ୍ଦ ଚାଟ। ଆଚ୍ଛା, ଆଚ୍ଛା। ହେ କବାଟ ଟିକେ ଅଡ଼ାବ କେଁ, ଢୁକମି ଭିତରକେ। ତମର ଘରେ ରହେନି, କଥା ପଦେ ଲାଗମି ଆର୍ ଯିମି ଖାଲି, ଟିକେ ଅଡ଼ ତ ସମ୍ମି ଘେ। କବାଟ ଟିକେ କେରେଇ ଦିଅ ଖାଲି। ଆଗୋ ଫିଟାଅ କବାଟ ମୁଇଁ ନନ୍ଦ ଚାଟ, ଏ କଥା ମିଥ୍ୟା ନୁହଇ ଚାରୁ ରାଶି ଗୋ। ଗୋପର ମୁକଲା ଶଶୀ। କେନର ମାକଡ଼ କି କେନର ଚୋର ଆସିକିରି ଆମର ବାଦର ରଡ଼ୁଛନ୍ ବୋଲି ଭାବୁଥିବେ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଙ୍ଗାତ, ମତେ ଭଣ୍ଡୁଛୁ ମର୍କଟ ସହିତ। ମର୍କଟ ବେଲେ ଗୁଟେ ମାକଡ଼। ମାକଡ଼ ସାଙ୍ଗେ ମତେ ତୁଳନା କରୁଛ? ହଁ, ହଁ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଙ୍ଗାତ, ମତେ ଭଣ୍ଡୁଛୁ ମର୍କଟ ସହିତ। ବୟସ ବେକ ଯେ ବରସାନ, ମତେ ଦେଖା କରୁ ତାର ସମାନ ଗୋ, ଜାଣି ତୁ ଯାଉଛୁ ଭୁଲି। ପୂର୍ବ କଥା ମାନ ପାଶୋରି ଦେଲନ। ପୂର୍ବର କଥା ପୁରାଣେ ଗଲାନ, ଇହାଦେ ଆଘେ କାଣା କାଣା ହେଇଥିଲା ସୋର ପାଇଛ? ଗଲାନ। ପାଶୋରି ଦେଲ ଆଗର କଥା। ସେ କଥା ତ ଇହାଦେ। ପୂର୍ବ କଥା ମାନ ପାଶୋରି ଦେଲନ। ମନ ଗଲା କି ବଦଲି ନାରୀ ମଣି। ନ ପାରିଲୁ ମତେ ଚିହ୍ନି। ୟା ଯେନ୍ ଚିହ୍ନି ପାରଲେ କାଁ ଟିକେ ପଚରା। ମାମୁଁ ଗୋ, ବେଲେ ଇଟା ସେ ହରି, ଇଟା ତ ତମର ହରି ଶବ୍ଦ ବୁଝେଇ ଦେଲ। ତମର ଅରିଜିନାଲ ନାଁ କହ। ଅରିଜିନାଲଟା? ହଁ, ବେଲେ ଇଟା ତମର ଭୋଟ କାର୍ଡ ଗଲା, ଆଧାର କାର୍ଡ ବାକି ଅଛି। ମୋର୍ ନାଁ କୃଷ୍ଣଚନ୍ଦ୍ର। ମାମୁଁ, ନିଜେ କୃଷ୍ଣ। ମୋର୍ ନାଁ କୃଷ୍ଣଚନ୍ଦ୍ର। ପିଲାର ନାଁ ହଉଛେ କୃଷ୍ଣଚନ୍ଦ୍ର, ଆର୍ ମୋର୍ ନାଁ ହଉଛେ କୁକୁର ଚନ୍ଦ୍ର। ମା, ତମେ ନିଜେ। I am ନିଜେ। କୁକୁର ଚନ୍ଦ୍ର ତମେ। ହେ, ହେ। ବେଲେ ନିଜେ କୃଷ୍ଣ ଭଗବାନ ଆଇସନ୍। ଇ ପିଲା ଯାଇ ଗଲେ ତାର ପଛେ ପଛେ କିନ୍ଦରୁ ଦିସି କିନି। ସତେ ଗୋ। ହେ। କୃଷ୍ଣ ବଲି ଯିବି କି ପରତେ, କହ ମତେ ରେ ଚୋର ଭଣ୍ଡୁ କେତେ। କୃଷ୍ଣ ବଲି ଯିବି କି ପରତେ, କହ ମତେ ରେ ଚୋର ଭଣ୍ଡୁ କେତେ। କେଉଁ କୃଷ୍ଣ ଆସିଅଛୁ, କେଉଁ ରାଧାକୁ ଡାକୁଛୁ, କେଉଁ ରାଧାକୁ ଡାକୁଛୁ? କେଉଁ କୃଷ୍ଣ କୃଷ୍ଣ ଆସିଅଛୁ, କେଉଁ ରାଧାକୁ ଡାକୁଛୁ, କେଉଁ ରାଧାକୁ ଡାକୁଛୁ? କେଉଁ ସଖୀ ଅଛନ୍ତି ସଙ୍ଗତେ? ନିଶା ରାତ୍ରିରେ ଚୋର ଭଣ୍ଡୁ କେତେ? ମାମୁଁ ଗୋ, ଆର୍ କେଉଁ ବଂଶ ଝିଅ ମୁଇଁ, କେଉଁ ବଂଶର ପୁଅ ତୁଇ, କେଉଁ ବଂଶର ପୁଅ ତୁଇ? କେଉଁ ବଂଶର ଝିଅ ମୁଇଁ, କେଉଁ ବଂଶର ପୁଅ ତୁଇ, କେଉଁ ବଂଶର ପୁଅ ତୁଇ? କୁଞ୍ଜ ଘର ଆୟତନ କେତେ? ନିଶା ରାତ୍ରିରେ ଚୋର ଭଣ୍ଡୁ କେତେ? ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର, ସ୍ତ୍ରୀ କିବା ପୁରୁଷର? ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର, ସ୍ତ୍ରୀ କିବା ପୁରୁଷର? ଏହି କଥା କହିଦେବ ମତେ, ନିଶା ରାତ୍ରିରେ ଚୋର ଭଣ୍ଡୁ ମତେ। ମାମୁଁ ଗୋ, କେନ୍ କୃଷ୍ଣ ଆସିଛନ୍, କେନ୍ ରାଧାକେ ଡାକୁଛନ୍? ଆଚ୍ଛା। ରାଧା ଶୁଇଛନ୍ କେନ୍ କୁଞ୍ଜେ, ସେମାନେ ରହିଛନ୍ କେନ୍ କୁଞ୍ଜେ, ଆର୍ ଡାକୁଛନ୍? କେନ୍ ସଖୀ ମୋର୍ ସଙ୍ଗେ ଅଛନ୍? ହଁ। ରାଧା ସଙ୍ଗେ। ରାଧା କେନ୍ ବଂଶର ଝିଅ, କୃଷ୍ଣ କେନ୍ ବଂଶର ପୁଅ? ସୁରତି ଅଟେ କାହାର, ସ୍ତ୍ରୀ କିବା ପୁରୁଷର? ହଁ, ହଁ। ଇଟା ଯଦି କହେବେ ବେଲେ କୃଷ୍ଣ ବୋଲି କରି ବିଶ୍ୱାସ କରମୁ। ଆର୍ କୃଷ୍ଣଚନ୍ଦ୍ର ବେଲେ ଯେ ବିଶ୍ୱାସ ନାଇଁ କଲ? ନାଇଁ ଗୋ। କୃଷ୍ଣଚନ୍ଦ୍ର ବୋଲି କଲା ବିଶ୍ୱାସ ପରେ ନାଇଁ କରବା। ଏ ବାବୁ। କାଁ କାଁ ବୋଇଲେ? ତୁମେ ବୁଝିପାରିଲୁ କି ନି? ରାତ୍ରି ବେଲେ ଆଇଛ, କୃଷ୍ଣ ବୋଲେ ବିଶ୍ୱାସ କରମୁ କେଁ? ତୁମେ କେନ୍ କୃଷ୍ଣ ଆଇଛ, କେନ୍ ରାଧାକେ ଡାକୁଛ ବୋଲି ପଚରୁଛ। ହଁ, ହଁ। କିଏ ଡାକେ ମତେ କାଲିଆ କାହ୍ନୁ, କିଏ ଡାକେ ବନମାଳୀ। କିଏ ଡାକେ ମତେ କାଲିଆ କାହ୍ନୁ, କିଏ ଡାକେ ବନମାଳୀ। ମାଇ ଗୋ, କିଏ ଡାକେ ବନମାଳୀ, ହଏ ଗୋ ରାଇ, କିଏ ଡାକେ ବନମାଳୀ। ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଓଏ ହୋଏ! ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। କିଏ ଡାକେ ମତେ କାଲିଆ କାହ୍ନୁ, କିଏ ଡାକେ ବନମାଳୀ। କିଏ ଡାକେ ମତେ କାଲିଆ କାହ୍ନୁ, କିଏ ଡାକେ ବନମାଳୀ। ଓ ଗୋ ମାଇ, କିଏ ଡାକେ ବନମାଳୀ, ଗୋ ରାଇ, କିଏ ଡାକେ ବନମାଳୀ। ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଯମୁନା ନଦୀକେ ପାଏନ୍ ଯାଉଥିଲି, ଜୁଗିଥିଲି ମୁଇଁ ବାଟେ ଗୋ, ଜୁଗିଥିଲି ମୁଇଁ ବାଟେ। ଭଜନ୍ତରେ ମୋର ଡେରା ଗୋ ମାଇ, ଦେଖିଛେ ନଦୀରି ଘାଟେ। ଯମୁନା ନଦୀକେ ପାଏନ୍ ଯାଉଥିଲି, ଜୁଗିଥିଲି ମୁଇଁ ବାଟେ ଗୋ, ଜୁଗିଥିଲି। ଗୋ ମାଇ, ଦେଖିଛେ ନଦୀରି ଘାଟେ। କଦମ ତଲେ ମୋର ଡେରା ଗୋ ମାଇ, ଦେଖିଛେ ନଦୀରି ଘାଟେ। ନା ଗୋ, ବବୁଆ ସେନ୍ ମାନେ ଗାଧି ଗଲେ ତମର ପିଲାମାନେ ହେ ବନକେ କାଁ ହେଲା ଯେ ଜୁଗି ଯାସନ୍। କିଏ କେନ୍ତା ଗାଧୁଛନ୍, କିଏ କାଣା କରୁଛନ୍ ବୋଲି ଯେ ଲୁକି ଲୁକି ନି ଦେଖୁଥିସନ୍। ଆମର ତ ବସରା ଗୋ ସେଟା। ଆମର ବସରା। ଏ ଗୋ ଯମୁନା ନଦୀକେ ପାଏନ୍ ଯାଉଥିଲା, ଜୁଗିଥିଲି ମୁଇଁ ବାଟେ ଗୋ, ଜୁଗିଥିଲି ମୁଇଁ ବାଟେ। ଏ କଦମ ତଲେ ମୋର ଡେରା ଗୋ ମାଇ, ଦେଖିଛେ ନଦୀରି ଘାଟେ। ଜୁରା ମଟିଆ ଥି ପାଏନ୍ ଆନୁଥିଲ, ଜୁରା ମଟିଆ ଥି ପାଏନ୍ ଆନୁଥିଲ, ମୁଇଁ ପଟେଇଥିଲି ପଥର ମାରି, ମାଇ ଗୋ ପଟେଇଥିଲି ପଥର ମାରି। ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ।